ହ୍ୟାଲୋ ଫ୍ରେଣ୍ଡସ୍, ତ ଆଜି ମୁଇଁ ନେଇକରି ଆସିଛେ ଚନା ମସଲାର ରେସିପି। ଆପଣ ବହୁତ ଥର ବନେଇକରି ଖାଇଥିବେ। ଆଜି ମୁଇଁ ଗୁଟେ ନୂଆ ପ୍ରକାର ଆପଣକେ ବତାବି ଚନା ମସଲା। ତାର୍ ଲାଗି ମୁଇଁ ଇନେ କାବୁଲି ଚନାକେ ରାତିରୁ ବତରେଇ କରି ରଖିଦେଇଥିଲି। ଯେବେ ବି ଆପଣ ଚଣା କି ରାଜମା ବତରଉଛନ୍, ସେଥିବେଲେ ସୋଢ଼ା ଟିକେ ଦେଇଦେବେ, ଦେଖିବେ ବହୁତ ବଢ଼ିଆ ନରମ ହେଇଯିସି, ସଫ୍ଟ ହେଇଯିସି। ଆଉ ଇନେ ଆପଣ ଦେଖିପାରୁଥିବେ କେତେ ସୁନ୍ଦର ବତରିଛେ। ଏବେ ଆମେ ତାକେ କୁକରରେ ଦେଇଦେମା। ଚଣାଟାକେ ଇନେ ଆପଣ କଢ଼େଇରେ ବି ସିଝେଇ ପାରବେ। ଏବେ ଇନେ ମୁଇଁ 1 ଗ୍ଲାସ ପାଣି ନଉଛେ। ଚଣାକେ ଦେଇ ସାରଲା ପରେ 1 ଗ୍ଲାସ ମୁଇଁ ପାଣି ଦେଇଦେବି। ତାର୍ ସାଙ୍ଗେ ହାଫ ଚାମଚର ମୁଇଁ ନୁନ୍ ଦଉଛେ। ନୁନ୍ ଦେବାର ଦ୍ୱାରା ବହୁତ ବଢ଼ିଆ ଭାବେ ସିଝିଯିବା। ଏବେ କୁକରର ଲିଡଟାକେ କଭର କରିକି ମୁଇଁ ଗ୍ୟାସରେ ଚଢ଼େଇ ଦେଇଛେ। ଦୁଇଟା ସିଟି ଆସବାର ଯାଏ ଆମେ ତାକେ ସିଝେଇ ଦେମା। ବେଶୀ ଆପଣ ନି ସିଝାବେ, ଯେନ୍ତା ଚଣା ଆମର ଗୋଟା ଗୋଟା ରହିଥିବା। ଗ୍ୟାସଟାକେ ବନ୍ଦ କରି କରି ଇନେ ମୁଇଁ ଆପଣକେ ଦେଖଉଛେ ଚନା କେତେ ସିଝିଛେ। ତ ଦେଖିପାରୁଥିବେ, ଗୋଟା ଅଛେ କିନ୍ତୁ ପୁରା ପରଫେକ୍ଟ ସିଝିଛେ। ଏବେ ସାଇଡରେ ମୁଇଁ ଗ୍ୟାସରେ ବସେଇ ଦେଇଛେ କଢ଼େଇଟେ, ସେଥିରେ ଦେଶୀ ଘିଅ ଦେବି 1 ଚାମଚ, ଆଉ ତାର୍ ସାଙ୍ଗେ ନି ଜଲବା ଘିଅଟା କହିକରି ସେଥିରେ 2 ଚାମଚ ମୁଇଁ ସୋରଷ ତେଲ ଦଉଛେ। ସୋରଷ ତେଲ ଗରମ ହେଲା ପରେ ତେଜପତର ଗୁଟେ ଦେବି, ଦାଲଚିନି ଖଣ୍ଡେ ଦେବି, ଜିରା ଦେବି ହାଫ ଚାମଚ, ଜୁଆଣି ଦେବି ହାଫ ଚାମଚ, ତାର୍ ସାଙ୍ଗେ ହିଙ୍ଗ ଟିକେ ଫ୍ଲେଭର ଲାଗି ଦେଇଦେବି। ଯେତେବେଲେ ଟିକେ ଭାଜି ହେଇଯିବା, ଏଥିରେ ଆମେ ଦେଇଦେମା ଗୋଟେ ପିଆଜ। ବଡ଼ ସାଇଜର ଅଛେ, ତାକେ ଛୋଟ ଛୋଟ କାଟିକରି ମୁଇଁ ଏଥିରେ ଦେଇଦେଲି। ଏବେ ଆମେ ପିଆଜଟାକେ ଭଲ ଭାବେ ଭାଜିଦେମା। ଭାଜି ହେଲା ପରେ ମୁଇଁ ଇନେ 1 କପ୍ ନଉଛେ ଲେସୁନ, 1 ଇଞ୍ଚର ଅଦା ନଉଛେ, ଲମ୍ବା ସାଇଜରେ ମୁଇଁ କାଟିଛେ, ଲେସୁନଟାକେ ଗୋଟା ରଖିଛେ। ଏବେ ଆମେ 2 ମିନିଟ ଭଲ ଭାବେ ଟିକେ ଭାଜିଦେମା। ଇନେ ପିଆଜ, ଲେସୁନ ଆଉ ଅଦାଟା ଭାଜି ହେଲା ପରେ ଗୋଟେ କ୍ୟାପ୍ସିକମ୍ ନେଇଛେ, ତାକେ ଛୋଟ ଆକାରରେ କାଟିଛେ, ତାକେ ଆମେ ଭଲ ଭାବେ ଭାଜିଦେମା ତେଲରେ। ତ ବେଶୀ ଟାଇମ୍ ନି ଲାଗେ କ୍ୟାପ୍ସିକମ୍କେ ଭାଜବାର୍ ଲାଗି, ବହୁତ ଜଲ୍ଦି ସଫ୍ଟ ହେଇଯିସି। ଏବେ ଇନେ ଦେଖିପାରୁଥିବେ, କ୍ୟାପ୍ସିକମ୍ ଆମର ଭଲ ଭାବେ ଭାଜି ହେଇଯାଇଛେ। ତ ଏବେ ଆମେ ଏଥିରେ ଦେମା ଟମାଟର ପ୍ୟୁରି। ତ ଦୁଇଟା ଟମାଟରକେ ମୁଇଁ ମିକ୍ସି ଜାର୍ରେ ଦେଇକରି ପିସି ଦେଇଥିଲି, ତାକେ ଆମେ ଦେଇଦେମା। କଲର୍ ବହୁତ ବଢ଼ିଆ ଆସବା ଆପଣ ପିସେଇ କରି ଦେବେ ହେଲେ। ଆପଣ କାଟି କରି ବି ଦେଇପାରବେ ଛୋଟ ଛୋଟ। ଏବେ ସେଥିରେ ସ୍ୱାଦ ଅନୁସାରେ ନୁନ୍ ଦେମା, ହଳଦୀ ପାଉଡର ହାଫ ଚାମଚ, କାଶ୍ମୀରୀ ରେଡ୍ ଚିଲି ପାଉଡର ଦେଇଛେ ହାଫ ଚାମଚ, ଜିରା ପାଉଡର ହାଫ ଚାମଚ, ଧନିଆ ପାଉଡର ହାଫ ଚାମଚ, ଆଉ ଇନେ ଛୋଲେ ମସଲା ଦେଇଛେ ମୁଇଁ 2 ଚାମଚ। ସବୁ ପାଉଡର ମସଲାଟାକେ ଦେଇ ସାରଲା ପରେ ଆମେ ଇନେ ଭଲ ଭାବେ ତାକେ 2 ମିନିଟ ଯାଏ ମିଡିୟମ ଆଞ୍ଚରେ ତାକେ ପକେଇଦେମା, କଷିଦେମା। ଇନେ ଦେଖିପାରୁଥିବେ, କଲର୍ ବହୁତ ବଢ଼ିଆ ଆସିଯାଇଛେ। ଏବେ ଯେତେବେଲେ ମସଲା ଭଲ ଭାବେ କଷି ହେଇଯିବା, 1 ଚାମଚର ଆମେ ଇନେ ଦେମା ଟମାଟର ସସ୍। ବହୁତ ବଢ଼ିଆ ଟେଷ୍ଟ ଲାଗ୍ବା, ଟମାଟର ସସ୍ଟା ଜରୁର ଆଡ୍ କରବେ। ଟମାଟର ସସ୍ଟା ଦେଇ ସାରଲା ପରେ ଆମେ ଇନେ 1 ମିନିଟ ଲାଗି ମିଡିୟମ ଆଞ୍ଚରେ ତାକେ ଭଲ ଭାବେ କଷିଦେମା। ଆଉ ଇନେ ଆପଣ ଦେଖିପାରୁଥିବେ, ମସଲାରୁ ଆମର ତେଲ ଛାଡ଼ି ଆସଲାନ। ଏବେ ଇ ଷ୍ଟେଜରେ ଆମେ ଯେନ୍ ସିଝେଇକରି ରଖିଥିଲା ଚଣାଟା, ସେଟାକେ ଆମେ ଏଥିରେ ଦେଇଦେମା। ମସଲା ଇନେ ଭଲ ଭାବେ କଷି ହେଲା ପରେ ଆପଣ ଚଣାଟାକେ ଆଡ୍ କରବେ। ଏବେ ଇନେ ଆମେ 2-3 ମିନିଟ ଲାଗି ମିଡିୟମ ଫ୍ଲେମରେ ଆମେ ତାକେ ଭଲ ଭାବେ କଷିଦେମା। ସାଙ୍ଗମାନେ, ଆଜିର ମୋର ରେସିପି ଯଦି ଆପଣମାନକେ ଭଲ ଲାଗୁଥିବା, ତ ପ୍ଲିଜ ଭିଡିଓଟାକେ ଜରୁର ଲାଇକ୍ କରିଦେବେ। ଏବେ ଇନେ ଚନା ଭଲ ଭାବେ କଷି ହେଇଯାଇଥିଲା, ତ ଏବେ ଇନେ ତିନରୁ ଚାରିଟା ମୁଇଁ କଞ୍ଚା ଲଙ୍କାକେ ମଝିରୁ କାଟିକରି ଏଥିରେ ଦେଇଦେଇଛେଁ। ଫ୍ଲେଭର ବହୁତ ବଢ଼ିଆ ଆଏସି କଞ୍ଚା ଲଙ୍କାର, ଆଉ ଲାଷ୍ଟରେ ଦେବେ ଯେତେବେଲେ ଆପଣ ଚଣା କଷୁଥିବେ। ଏବେ ଭଲ ଭାବେ ଇନେ କଷି ସାରଲା ପରେ ଆମେ 1 କପ୍ ଇନେ ପାଣି ଦେଇଦେମା। ପାଣି ବେଶୀ ନି ଦେବେ, କାଏଁଯେ କି ଆମେ ଚଣା ମସଲା ବନଉଛୁଁ, ତ ସେଟା ଟିକେ ବହଲିଆ ଥିସି। ଏବେ ଇନେ ଭଲ ଭାବେ ଟିକେ ଗୋଲେଇ ସାରଲା ପରେ ଯେନ୍ ତେଜ ପତରଟା ଥିଲା, ମୁଇଁ ସେଟାକେ ବାହାର କରିଦେବି ଆଉ ତାକେ କଭର କରିଦେବି। ଗ୍ୟାସର ଫ୍ଲେମଟାକେ ମିଡିୟମ ଟୁ ହାଇରେ ରଖିକରି ଆମେ ତାକେ 3ରୁ 4 ମିନିଟ ଭଲ ଭାବେ ଫୁଟବାର ଲାଗି ଛାଡ଼ିଦେମା। ଇନେ ମୁଇଁ ଆପଣକେ ଦେଖଉଛେ 4 ମିନିଟ ପରେ। ଆଉ ଇନେ ଦେଖିପାରୁଥିବେ, ପାଣି ଭଲ ଭାବେ ଟିକେ ଶୁଖି ଯାଇଛେ ଆଉ ବହଲିଆ ହେଇଛେ। ଏବେ ଆମେ ଗ୍ୟାସଟାକେ ବନ୍ଦ କରିଦେମା। ଇନେ ଆମର ରେଡି ହେଇଗଲା ଚଣା ମସଲା। ତ ଏବେ ଆମେ ତାକେ ଗରମ ଗରମ ସର୍ଭ କରିଦେମା। ଆପଣ ତାକେ ନାନ୍ ସାଙ୍ଗେ ଖାଇବେ, ପୁଡ଼ି ସାଙ୍ଗେ ଖାଇବେ କି ରୁଟି ସାଙ୍ଗେ କି ଭାତ ସାଙ୍ଗେ ବି ଖାଇବେ କି ଆପଣ ସୁଜ୍ ବି ଖାଇପାରବେ, ବହୁତ ବଢ଼ିଆ ଟେଷ୍ଟି ଲାଗ୍ସି। ତ ଆଜିର ମୋର ରେସିପି ସରିଯାଇଛେ। ଆଶା କରୁଛେ ଭଲ୍ ଲାଗିଥିବା। ରେସିପି ଯଦି ଭଲ୍ ଲାଗିଥିବା, ତ ପ୍ଲିଜ ଭିଡିଓଟାକେ ଲାଇକ୍ କରିଦେବେ, ସେୟାର କରିଦେବେ ସାଙ୍ଗସାଥି ମାନକେ, ଆଉ ଚ୍ୟାନେଲକେ ସବସ୍କ୍ରାଇବ କରିଦେବେ। ତ ଆଜି ରହିଲି, ଫିର୍ ଗୁଟେ ମିଲମା ନୂଆ ଭିଡିଓ ସାଙ୍ଗେ। Bye bye.